ହାଏ, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର ଗୋଟେ ନୂଆ ମିନି ବ୍ଲଗ୍‌କେ। ତ ଆମର୍ ଗାଁନୁ ହଉଥିସି ନାମଯଜ୍ଞ। ଗାଁର ନାମଯଜ୍ଞ ଆମେ 3 ଦିନକ କେନ୍ତା କରି କଟାଲୁ ଆଉ ଆମର୍ ଘରକେ କିଏ କିଏ ଆସିଥିଲେ, କେତେ ମଜା କଲୁ, ଚାଲୁନ୍ ଦେଖମା ଭିଡିଓରେ। ତ ଏଇଟା ଥିଲା ଫାର୍ଷ୍ଟ ଦିନର ଭିଡିଓ। ତ ସନ୍ଧ୍ୟାରେ ମୋର୍ ମା ଆଉ ମୁଇଁ ଯାଇଥିସୁ ଦର୍ଶନ କରବାର୍ ଲାଗି। ଆପଣମାନେ ବି ମହାପ୍ରଭୁଙ୍କର ଦର୍ଶନ କରି ପକଉନ୍। ତ ଇନୁ କେତେ ବଢିଆ ଡେକୋରେସନ ହେଇଛେ ଯେ ଆପଣମାନେ ଦେଖୁନ୍। ତାରପରେ ଆମେ ନାମ ଟିକେ ଦେଖିଦେସୁ। ଆଉ ଦେଖି ସାରିଲା ପରେ ପ୍ରସାଦ ଖାଇବାର୍ ଲାଗି ଯାଇଥିସୁ। ଇନୁ ଭାତ, ଡାଲି, ଖଟା, ତରକାରୀ ଦେଇଥିସନ୍। ଆଉ ପ୍ରସାଦର ଟେଷ୍ଟ ମୁଇଁ ଆଉ କାଣା କହିମି, ଯେନ୍ ମାନେ ଖାଇଛନ୍ ସେମାନେ ହିଁ ଜାଣୁଥିବେ। ତାରପରେ ଘରକେ ଯାଇ ସାରିଲା ପରେ ମେହେନ୍ଦି ଟିକେ ଇନୁ ଲଗେଇ ଦେସି। ରାତିର 12 ବଜିଥିଲା ନ, ସବେ ଶୁଇ ସାରିଥିଲେ ନ, ଫିର୍ ବି ମୁଇଁ ଇନୁ ମାଖୁଥିଲି। କେନ୍ତା ଲଗେଇଛେ ମେହେନ୍ଦି ଯେ କମେଣ୍ଟରେ କହିବେ। ତ ନେକ୍ସଟ ଦିନର ସକାଲୁ ସକାଲୁ ଦେଖୁନ୍ କେନ୍ତା ମସ୍ତ ଭିଉ ଥିଲା, ଆମର ବାରି ଆଡ଼ର ସବୁ ଗ୍ରୀନ ଗ୍ରୀନ ଦିଶୁଥିଲା। ତ ଇନୁ ମୋର୍ ସାଙ୍ଗ ବି ପଲେଇ ଆଇଥିସନ୍ ନ, ଆଉ ଚାଲୁନ୍ ଶୁନମା କାଣା କଥା ହଉଛନ୍। ହେଇକିରି ଆମେ ପଲେଇ ଆଇଥିସୁଁ ନ ନାମଯଜ୍ଞ ଦେଖବାର୍ ଲାଗି। ଇନୁ ନାମ ଦେଖିଥିସୁଁ, ବଢିଆ ଲାଗଲା ଦେଖିକିରି। ତାର୍ ପରେ ଆମେ ଯାଇଥିସୁଁ ପ୍ରସାଦ ଖାଇବାର୍ ଲାଗି। ଆଉ ସେମ୍ ଆଗର୍ ଦିନ ଯେନ୍ତା ଥିଲା, ଏ ଦିନ ବି ହେନ୍ତା ହିଁ ପ୍ରସାଦ ଥିଲା। ତାରପରେ ନେକ୍ସଟ ଦିନ ସକାଲେ ବରା ଆଉ ଚଟନି ବନେଇଥିଲେ ମା, ସେଟା ଖାଇ ଖୁଆ କରି ଆମେ ପହଞ୍ଚି ଯାଇଥିଲୁ ନାମଯଜ୍ଞ ଦେଖବାର୍ ଲାଗି। ଇନୁ ମୋର୍ ଦୁଇଟା ସାଙ୍ଗ ଫେର୍ ପଲେଇ ଆସିଥିଲେ ନ, ବେଲେ ଆମେ ଇନୁ ମିଶିକରି ଆଇସ୍କ୍ରିମ ଖାଉଥିଲୁ। ତାରପରେ ଇନୁ ଦହି ପାନି ଦେଇଥିଲେ, ଯେନ୍ଟା କି ବହୁତ ବଢିଆ ଲାଗୁଥିଲା। ତଣ୍ଟିକେ ଶାନ୍ତି ମିଲିଗଲା ଏତେ ଖରାନୁ ପିଇକିରି। ତ ଇନୁ ମଜା ମସ୍ତି କଲୁ ଆଉ ନାମ ବଢିଲା ବେଲର ଦୃଶ୍ୟ ଟିକେ ଚାଲୁନ୍ ଦେଖମା। ଆମର୍ ରଙ୍ଗ ଲଗା ଟିକେ ଦେଖୁନ୍, ବଢଲା ପରେ ସଭେ ମଖେଇ ଦେଇଛନ୍ ଯେ କେନ୍ତା କେନ୍ତା ଦିଶୁଛୁଁ। ତ ଆଜିର ଭିଡିଓଟା ଯଦି ଭଲ୍ ଲାଗୁଛେ, ଲାଇକ୍, ସେୟାର, କମେଣ୍ଟ କରବାର୍ କେ ନା ଭୁଲବେ। ଫେର୍ ଦେଖାମା ଆଉ ଗୁଟେ ଭିଡିଓରେ। ବାଏ।